କାମ, ବହୁତ କାମ, ଏତ୍କି କାମ ଯେ ନି କହୁନ, କାମ କରିକି ଥକି ଗଲିନ, ଟଏଲେଟ୍ ଯିବାର୍ ଲାଗି ବି ଫୁରସତ୍ ନାଇନ। ବାକି କାଁ କର୍ମା, କରି କାଜି ଲାଗ୍ବା, ସେଟା ବହୁତ ଖୁସି ଲାଗୁଛେ। ନମସ୍କାର, ଜୁହାର, ଜୟ ମା ସମଲେଇ। ସାଙ୍ଗମାନେ, ଆପଣମାନେ କେନ୍ତା ଅଛନ୍? ବହୁତ ଦିନ ହେଇଗଲା ଆପଣମାନଙ୍କର ସାଙ୍ଗେ ଦେଖା ନି ହେଇ, ତ ମୁଇଁ ମିସ୍ କରିଥିଲି ଆପଣମାନକେ। ଆପଣମାନେ ମତେ ମିସ୍ କଲେ କି ନି କହେବେ। ଆଉ ବହୁତ ଦିନ ଭିଡ଼ିଓ ନି କରି, ଟିକେ ବିଜି ରହିଗଲି। କାହିଁ ବିଜି ରହିଗଲି ବତଉନ୍, ଟିକେ ଗେସ୍ କରୁନ୍। ଆଉ କାଣା କହେବି, ମାନେ ମୋର୍ ଗୁଟେ ନାତିଟେ ହେଲା, ମୋର୍ ଝିଅର ଗୁଟେ ପୁଅଟେ ହେଲା 21 ତାରିଖ ଦିନ 6 ବଜିକରି 12 ମିନିଟ୍ ଥିକେ। ତ ସେଥିଲାଗି ମୁଇଁ ଆଉ ଭିଡ଼ିଓ କରି ନି ପାରିଲି, ବହୁତ ବିଜି ରହିଗଲି। ଆଉ ଜାନୁଛନ୍ ତ, ମାନେ ଆଇ ହେବାର୍ ସୁଖଟା କେତେ ଆଏ ଯେ ଆପଣମାନେ ଜାନିପାରୁଥିବେ। ଆଉ ମୋର୍ ହାଲତ ବି ଦେଖୁଛନ୍, ଟିକେ ମାନେ ଶୁଖି ଶୁଖା ଯାଇଛେ। ତ ମାନେ ଗୁଟେ ଝି ହେବାର୍ ଖୁସି ଯେତେବେଲେ ହେସି, ପହେଲା ଖୁସି ହେସି ଯେତେବେଲେ ବାହା ହେସି ସେ, ତାପରେ ବାହା ହେଲା ପରେ ଦୁଇ ନମ୍ବର ଖୁସି ହେସି ଯେତେବେଲେ ସେ ମା ବନସି, ତାପରେ ମା ବନି ସାରିଲା ପରେ ତିନ୍ ନମ୍ବର ଯେତେବେଲେ ତାର୍ ଝି ପୁଅ ବଡ଼ ହେବେ, ମାନେ ମନୁଷ୍ ତାକେ କରିପାରବ, ପଢ଼େଇ ଲିଖେଇ କରି ମନୁଷ୍ କରିପାରବ, ତାପରେ ତାଙ୍କେ ବିହା ଚୁରା କରବ, ସେଟା ଗୁଟେ ଅଲଗା ଖୁସି ଏ। ତାପରେ ଚାର୍ ନମ୍ବର ଖୁସି କେତେବେଲେ? ଯେତେବେଲେ ସେ ମା, ମାନେ ଆଇ ହେବା, ଯେତେବେଲେ ସେ ଲେଡ଼ିଜ୍ଟା, ମାନେ ତାର୍ ଝିର କି ପୁଅର ଗୁଟେ ଛୁଆଟେ ଦେଖବା, ସେତେବେଲେ ଯେନ୍ ପ୍ରକାର ଖୁସିଟେ ଅନୁଭବ ହେସି, ସେଟା ମାନେ ଶବ୍ଦ ଥି ମାନେ ବ୍ୟବହାର, ମାନେ ମୁଇଁ ଏକ୍ସପ୍ଲେନ୍ କରି ନି ପାରେ। ମାନେ ଇ ପ୍ରକାର ଖୁସି ମତେ ଲାଗଲା ଯେ, ମାନେ ଯେତେବେଲେ ପହେଲା କରି ମୋ ନାତିକେ ଧରଲି, ତ ମାନେ ସେ ବେଲର୍ ମାନେ ମୋର୍ ହୃଦୟର ଯେନ୍ ଆବେଗଟା ମୁଇଁ ମାନେ ଏକ୍ସପ୍ଲେନ୍ କରି ନି ପାରେ। ଆଖିନୁ ପାଏନ୍ ବାହାରୁଥିଲେ ବି ମାନେ ସେଟା ଗୁଟେ ଖୁସିର ଆଁସୁ ଏ। ମାନେ ବିଶ୍ୱାସ ନି ହଉଥାଇ, ସତେ ମୋର୍ ଝିଅର ଗୁଟେ ପୁଅଟେ ହେଲା, ମୁଇଁ ତାକେ ଧରିଛେଁ ଏଛେନ୍। ମାନେ ଭଗବାନ ମତେ ଏତେ ବଡ଼ ଖୁସିଟେ ଦେଲା। ଆଉ ଆପଣମାନଙ୍କର ସାଙ୍ଗେ ସେୟାର କରବାର୍ କଥା, କିନ୍ତୁ କରି ନି ପାରଲି, କାଏଁଯେ ମାନେ ଏକଲା ଲୋକ୍ ଜାନୁଛନ୍। ଆଉ ଝିଅର ଏଛେନ୍ ତ ପୁରା ବହୁତ କାମ୍, ଝିଅକେ ମାନେ CS ହେଲା, ତ ତାକେ ମୁଇଁ ଆନିକରି ଘରକେ ଆମେ ଆନି ପକାଲୁ କିଛି ଦିନ ଆମନେ ରହେବା ବୋଲିକିନା। ଆଉ ଆଗେ କାଣା ହଉଥିଲା କି CS ମାନେ ବହୁତ ମାନେ ଡିଫିକଲ୍ଟ, ଲୋକମାନେ ଶୁନିକରି ଡରି ଯାଉଥିଲେ, CS ହଉଛେ, CS ହଉଛେ। କିନ୍ତୁ ଏଛେନ୍ CS ଟା ମାନେ ଗୁଟେ ନର୍ମାଲ୍ ହେଇଗଲାନ। ମେଡ଼ିକାଲ୍ ଯିବେ ମାନେ ସାଙ୍ଗେ ସାଙ୍ଗେ CS କରିକରି ଛୁଆ ଘରେ ପକଉଛନ୍। ଲୋକ୍ ଡରବାର୍ ନି, ଟେକ୍ନୋଲୋଜି ଏତ୍କି ମାନେ ଇମ୍ପ୍ରୁଭ୍ କଲାନ ସାଇନ୍ସ। ତ ଯାହା ହଉ, ଭଗବାନଙ୍କର ଆଶୀର୍ବାଦ ଥିକି ମୋର୍ ଝିଅ ଆଉ ମୋର୍ ନାତି, ଭଗବାନ ମାନେ ମଙ୍ଗଳ କଲା, ସଂସାରକେ ଦେଖଲା ମୋର୍ ନାତି, ଆସିଛେ, ହସୁଛେ, ଖେଲୁଛେ। ଆଉ ଆପଣମାନଙ୍କର ସାଙ୍ଗେ ମୁଇଁ ଦେଖାବି ମୋର୍ ନାତିକେ। ଆଉ ମାନେ ମୁଇଁ ବି ବହୁତ ଖୁସି ହେଁ। କାମ୍ ବହୁତ ପଡ଼ି ଯାଉଛେ, ତଥାପି ବି ସେଟା ଗୁଟେ ବହୁତ ଖୁସି ଆଏ, ମାନେ ଆଇ ହେବାର ଖୁସି ନୁ ଆଉ ଅଧିକା କାଣା ଖୁସି ଅଛି? ତ କାମ୍ ତ ସବୁବେଲେ କରି, ଜୀବନ ସାରା ବଞ୍ଚିଥିବା ଯେତେ କାମ୍ ଆଉ କେବେ ନି ସରେ। ବାକି ମୋ ନାତିର ମାନେ ଗୋଡ଼ ହାତ ମାଲିସ୍ କରବାର୍, ତାର୍ ପଟି ବଦଲାବାର୍, ତାର୍ ମାଲିସ୍ କରବାର୍, ଇ ସବୁ ଖୁସିଟା ମାନେ ଇ ସମୟ ଥିକେ ଅନୁଭବ କରିପାରୁଛେଁ, ସେଥିଲାଗି ଭଗବାନକେ ମୁଇଁ ବହୁତ ଧନ୍ୟବାଦ ଜଣାସି। ଆଉ ତ ଯାଉଁ ଦେଖମା। ତ ଏଇଟା ମୋର୍ ନାତି ଏ ସାଙ୍ଗମାନେ, ଭଗବାନ ମତେ କେତେ ସୁନ୍ଦର ଗୁଟେ ଖେଳନା ଦେଇଛନ୍ ଖେଲବାର୍ ଲାଗି, ନା ବା? ତା ସାଙ୍ଗେ ମୁଇଁ ଖେଲୁଛେଁ, ନା ବା? ତ ଏଇଟା ମୋର୍ ମାନେ ଜୀବନର ସବୁନୁ ବଡ଼୍ ତୋହଫା ଏ, ଯେତେବେଲେ ମୁଇଁ ମା ବନଲି, ଆଉ ଯେତେବେଲେ ମୁଇଁ ନାନୀ ବନିଛେଁ। ତ ବହୁତ ଖୁସି ଅଛେଁ ମୁଇଁ। ଆଉ ଯେତେ ଥକି ଯାଇକରି ଆସିଥିଲେ ବି, ମାନେ ତାକେ ଦେଖିଦେଲେ ପୁରା ଥକାନ ମିଟି ଯାଇସି। ଆଉ ଯେତ୍କି ଦିନ ଆମର୍ ସାଙ୍ଗେ ରହେବା, ଯେନ୍ତା ହେଲେ ତାର୍ ଆଇ ଅଜା ଘରକେ ପଲାବା। ବାକି ମୁଇଁ ବହୁତ ଖୁସି ଅଛେଁ ଯେ ମାନେ ମୋର୍ ଝିଅକେ ଡାଇରେକ୍ଟ ଆମର୍ ଘରକେ ଆନଲୁ, ଆଉ ମୋର୍ ନାତି ମୋର୍ ସାଙ୍ଗେ କିଛି ସମୟ ବିତଉଛେ, ଆଉ ମୁଇଁ ବି ତାର୍ ସାଙ୍ଗେ କିଛି ସମୟ ବିତଉଛେଁ, ନା ବା? ଏ ଛୁନୁନୁ, ଏ ଛୁନୁନୁ। ହେଲା। ତ ମୋର୍ ବାବୁର ଦେଖୁନ୍, ତାର୍ ମାନେ କାଣା କହୁଛେ, ଶୁନ୍, କହ ବେଟା, କହ, କହ ଟିକେ। ମୁଇଁ ଖୁବ୍ ଖୁସି ଅଛେଁ, ମୋର୍ ଭଞ୍ଜା ଆସିଗଲେ। କେତେ ଖୁସି ଅଛେ, ବତେଇ ଦେ ଟିକେ ସାଙ୍ଗମାନକେ। ଏତେ। ବହୁତ ସାରା। ନା ବେଟା? ଆଉ ମୋର୍ ବେଟା ତ ବହୁତ ଖୁସି ଅଛେ। ସେ ମାନେ ଶୁକ୍ରବାର ଦିନ ରାତି ମତେ ପଚରୁଥାଏ, ମୋର୍ ଭଞ୍ଜା ଭାଞ୍ଜି କେବେ ଆସବେ ମା? ତ ମୁଇଁ କହିଲି, ତୁଇ ଯେବେ ଡାକବୁ, ସେଦିନ ପଲେଇ ଆସବେ ବୋଇଲେ। ତ ସେ ରାତି କହୁଛେ, ମା, ଦେଖବ କାଲ୍‌କି ମୁଇଁ ଭଗବାନକେ କହୁଛେଁ, ମୋର୍ ଭଞ୍ଜା କାଲି ପଲେଇ ଆସବା କହୁଛେ। ହେଲେ ଆର ଦିନ ସତେ ଭଗବାନ ମାନେ ଇଟା ଆସଲା, ତ ସେ ବହୁତ ଭଗବାନକେ ଖୁସି ଅଛେ ଯେ ଯା, ମତେ ଭଗବାନ ମୋର୍ ପ୍ରାର୍ଥନାଟା ଶୁନଲେ ମା। ବୋଇଲେ ମୁଇଁ କହିଲି, ଛୁଆମାନଙ୍କର ପ୍ରାର୍ଥନାଟା ତ ଜଲ୍ଦି ଶୁନସନ୍ ନା ଭଗବାନ ମାନେ, ତ ଜଲ୍ଦି କରି ହେତେ ପ୍ୟାର୍ ସେ ଡକଲୁ, ଆର୍ ତୋର୍ ଭଞ୍ଜା ରହି ପାରବା କେଁ ପେଟେ, ଯେନ୍ତା ହେଲେ ପଲେଇ ଆସବା ନା ବୋଇଲି। ତ ସେ ବି ବହୁତ ଖୁସି ଅଛେ, ସବୁବେଲେ ଖେଲୁଛେ ତାର୍ ଭଞ୍ଜା ସାଙ୍ଗେ। ଏଛେନ୍ ଛୋଟୁର ତଲେ ଆଉ ଗୁଟେ ଛୋଟୁ ଆସିଗଲା ବେଲେ ତାର୍ ପ୍ୟାରଟା କମିଗଲା ନା ବେଟା? ଇଟା ମାନେ ଆମେ ଶୁକ୍ରବାର ଦିନ ଯାଇଥିଲୁଁ, ମାନେ 20 ତାରିଖ ଯାଇଥିଲୁଁ ମେଡିକାଲ, ଡକ୍ଟର ମେଡିକାଲ ପ୍ରାଇଭେଟ୍ ଦେଖଉଥିଲୁଁ, ଦେଖେଇ ଦେଇଥିଲୁଁ। ତ ଡକ୍ଟର ତ ଆଗରୁ ଦେଖାଦୁଖି କରୁଥିଲୁଁ, ତ 27 ତାରିଖ ଡେଟ୍ ଦେଇଥିଲା। ତ ଆମର୍ ଝିଅର ବି ଜନ୍ମଦିନ ଦିନ, ମାନେ ସେଦିନ 27 ତାରିଖ, ମେ 27 ତାରିଖ ତାର୍ ଜନ୍ମଦିନ ଏ। ତ ମୁଇଁ ଭାବୁଛେଁ, ମୁଇଁ କହୁଛେଁ ଯେ ବାରି ଦୁଇ ମା ପୁଅ, ମାନେ ଦୁଇ ମା ଛୁଆର ପୁଅ ହଉ କି ଝିଅ ହଉ, ଯେନ୍ଟା ବି ତ ଭଗବାନଙ୍କର ଆଶୀର୍ବାଦ ଏ। ଆଉ ସେଟା ବି ଫାଷ୍ଟ ହେବା, ତ ସେଟା ଯେନ୍ଟା ବି ହେଲେ ବି କିଛି ନି। ତ 27 ତାରିଖ ଦିନ ମା ଛୁଆର ଏକା ସାଙ୍ଗେ ଜନ୍ମଦିନ ହେବା କେଁ ବୋଲି ଭାବୁଥିଲି। ବାକି 20 ତାରିଖ ଗଲୁ, 21 ତାରିଖ ଦିନ ମାନେ ବାନ୍ତିଟା ତ ମୋର୍ ଝିଅର ନି ଅଟକିଥିଲା ନା, ତ ବାନ୍ତି ସବୁବେଲେ ହଉଥିଲା। ତ ଟିକେ ଠିକ୍ ହେଟା ଖାଇ ପିଇ କରି ଠିକ୍ ଟିକେ ଶୁଇଗାଜି ହେଲୁଁ କି ତାକେ ବହୁତ ଜୋର୍ ବାନ୍ତିଟା ହେଲା। ବାନ୍ତି ହେଲା କି ସେନୁ ମା, ମତେ ଭଲ୍ ନି ଲାଗବାର୍ ବୋଇଲା। ତ ଘରେ ତ ତାର୍ ବାପା ନି ଥିଲେ, ଟ୍ରେନିଂ ଯାଇଥିଲେ। ତ ମାନେ ଭଲ୍ ନି ଲାଗବାର୍ ବୋଇଲେ କେନ୍ତା ପେନ୍ ହଉଛେ କି କାଣା କହେଲି, ତ ସେ କହି ବି ନି ପାରଲା। ପେନ୍ ହଉଛେ କି କାଣା ହଉଛେ ମୁଇଁ କହି ନି ପାରେ, ବାକି ମୋର୍ ପେଟ୍ଟା ଗୁଟେ ଅଜବ୍ ପ୍ରକାର ଲାଗୁଛେ ବୋଇଲା। ବେଲେ ସାଙ୍ଗେ ସାଙ୍ଗେ ତାର୍ ବାପାକେ ଫୋନ୍ କଲି, ଫୋନ୍ କଲି ବେଲେ ମାନେ ଗାଡ଼ି ଗୁଟେ ଠିକ୍ କରିଦେଲେ। ଆଉ ସେନୁ ବାବୁ, ମୁଇଁ ଆଉ ମୋର୍ ଝିଅକେ ଧରିକରି ଗଲୁ ହସ୍ପିଟାଲ ଶନିବାର ଦିନ। ଇଟା 1 ବଜେ ନେକେ ଆମେ ଗଲୁ। ଆଉ ସେନେ ମାନେ ମୋର୍ ନିଜର୍ ରିଲେଟିଭ୍ ଅଛନ୍ ସୁନ୍ଦରଗଡ଼େ, ନାନୀ, ମୋର୍ ନାନୀ ଗୁଟେ ଅଛନ୍, ତାଙ୍କର୍ ବାବୁକେ ଫୋନ୍ କଲି। ଆଉ ସେନୁ ଆମର୍ ଆଉ ଗୁଟେ ଝି, ମୋର୍ ଯେନ୍ ମାନେ ବହୁର ତାଙ୍କର୍ ଝି ଜୁଏଁ, ସେ ଜୁଏଁକେ ବି ଫୋନ୍ କଲି, ବେଟା ମୁଇଁ ଏକ୍ଲା ଅଛେଁ, ଆସ, କେନ୍ତା କରମି, କାଣା କରମି, ମୁଇଁ ତ ନି ଜାନି ହସ୍ପିଟାଲର ଇଏଟା। ତ ସେମାନେ ସମସ୍ତେ ପହଞ୍ଚି ଆସ୍ଲେ। ତାର୍ ପରେ ସବୁ ଯେନ୍ତା ମାନେ ଫର୍ମାଲିଟି ସବୁ ଲେଖା ପଢ଼ା ସବୁ ଯେନ୍ତା କର୍ନୁ ହେନ୍ତା କର୍ନୁ। ଆଉ ତାର୍ ପରେ ଝିଅକେ ଆଡମିଟ୍ କର୍ନୁ। ଆଡମିଟ୍ କରି ସାର୍ଲା ପରେ ତାର୍ ଶ୍ୱଶୁର ଘର ଲୋକ୍ ତ ନି ଆସିଥିଲେ, ମାନେ 27 ତାରିଖ ଦିନ ତାର୍ ଯେହେତୁ ଡେଟ୍ ଥିଲା, ତ ସେ ଆମର୍ ଜୁଏଁ ବି ଛୁଟି ନି ନେଇଥିଲେ ନ, ନି ଆସିଥିଲେ ନ। ତ ସାଙ୍ଗେ ସାଙ୍ଗେ ମୁଇଁ ଇଆଣୁ ବାହାରିଲା ବେଲକେ ନ ପେନ୍ ହେଲା ହଉଛେ କହେଲା କି ମୁଇଁ ଫୋନ୍ କରିଦେଲି ଯେ ଝିଅର ମାନେ ପେନ୍ ହଉଛେ ବୋଲିକରି, ତ ସେମାନେ ବି ସିଆଡ଼ୁ ମାନେ ବାହାରି ଗଲେ ଆସ୍ବାର୍ ଲାଗି। ଆଉ ସେନୁ ଆମେ ଗଲୁ, ଆଉ ସେନୁ ସେମାନେ ତ ହେତ୍କି ଦୂରରୁ ସାଙ୍ଗେ ସାଙ୍ଗେ ପହଞ୍ଚି ନି ପାରନ୍, ତ ଯାହା ବି ଥିଲା ମାନେ ଲେଖାପଢ଼ା ସବୁ କଲୁ। ଆଉ ଝିଅର ଏଟା CS ହେଲା, ଆଉ ଭଗବାନ ତାକେ ପୁଅଟେ ଆଶୀର୍ବାଦ କଲେ, ନାତି ଛୁଆଟେ ହେଲା 6 ବଜିକରି 12 ମିନିଟ୍ ଥି। ଆଉ ସବୁ ମାନେ ନିଜ ନିଜ ଲୋକମାନେ ସେନୁ ଆସିଥିଲେ ଦେଖବାର୍ ଲାଗି। ଆଉ ହସ୍ପିଟାଲ୍ ଥି ରହିଲେ ତ ହାଲତ କେନ୍ତା ହେସି ଜାନିଛ। ରାଏତ୍ ଦିନ୍ ଛୋଟ୍ ଛୁଆ ମାନେ କନ୍ଦା ଗଗା ଝାଡ଼ା ପରିସ୍ରା ତ ଲାଗି ରହିଛେ। ବାକି ସେ ସବୁ କିଛି ଦୁଃଖ୍ ନି ଲାଗେ, ବହୁତ୍ ଖୁସି ଲାଗ୍ସି। ସେ ମାନେ ସେଟା ଗୁଟେ ଏନ୍ଜୟ ଆଏ, ଖୁସି ଆଏ ଯେ ମତେ ଭଗବାନ୍ ଏତ୍କି ଆଶୀର୍ବାଦ କଲେ। ତ ସାଙ୍ଗମାନେ, ଆଉ ମୁଇଁ ତ ନାତି ପାଇକରି ବହୁତ୍ ଖୁସି ଅଛେଁ। ଆପଣଙ୍କର୍ ଆଶୀର୍ବାଦ ମୋର୍ ନାତିର୍ ଉପରେ ଥାଉ, ମୋର୍ ଛୁଆମାନଙ୍କର୍ ଉପରେ ଥାଉ। ଭଗବାନ୍ ମୋର୍ ନାତି ଆଉ ମୋର୍ ଛୁଆମାନକେ କୋଟି ପରମାୟୁ ଦେଉନ୍, ଆପଣମାନଙ୍କର୍ ଆଶୀର୍ବାଦ ରହିଥାଉ, ସ୍ନେହ ଦେଉନ୍, ସ୍ନେହ ମମତା ଆପଣଙ୍କର୍ ଆଶୀର୍ବାଦ ଥାଉ। ତ ଆଜିର ଭିଡିଓ ଏତ୍କିରେ ସାଙ୍ଗମାନେ, ଟିକେ ହାଲତ ଖରାପ୍ ଅଛେ ମୋର୍ ବି ଦେଖୁଛନ୍। ଆଉ ଫିର୍ ଗୁଟେ ନେକ୍ସଟ ଭିଡିଓରେ ଦେଖା ହେମା ଆଜିନୁ। ଭିଡିଓ ଭଲ୍ ଲାଗଲେ ଲାଇକ୍ କରବେ, ଚ୍ୟାନେଲ୍ ଥି ନୂଆ ଥିଲେ ସବସ୍କ୍ରାଇବ୍ କରିଦେବେ। ଆଉ ମୋର୍ ନାତିକେ ଯେନ୍ତା ବି ଆଶୀର୍ବାଦ କରବେ ସାଙ୍ଗମାନେ, ନି ଭୁଲବେ।